ମୁଇଁ ଏବେ ବି ଫ୍ରେଶ୍ ହେଇ ସାରିଲିନ, ଖାଲି ଏବେ ଯିବାର୍ଟା ଖାଲି ବାକି ଅଛେ। ଏବେ ଯିମୁ, ବାଇକ୍ରେ ଯିମୁ, ବର୍ତ୍ତମାନ ତିନି ଜଣ ଯିମୁ। ମୋର୍ ଭାଇ ଆଉ ତାମାନେ ଯିବେ, ଆଉ ମୁଇଁ ଆଉ ମୋର୍ ସାଙ୍ଗଟେ ଆଇଛେ, ସେ ତାର୍ ସାଙ୍ଗେ ଯିମୁ ଆମେ। ଏବେ ଦୁର୍ଗା ପୂଜା ଦେଖି ସଇନ୍ତଲା, ଆମର୍ ସଇନ୍ତଲା। ଏବେ ଦେଖୁଛୁ ଆମେ ସଇନ୍ତଲା ଯାଇଛୁଁ ଆମେ ଦୁର୍ଗା ପୂଜା ଦେଖବାର୍ ଲାଗି। ବର୍ତ୍ତମାନ ଦେଖ, କରିଶ୍ମା ରେଡ଼ି ହଉଛନ୍, ଏଟା ପାଉଡର ଫାଉଡର ମାଖି କରି। ଏବେ ମତେ ଦେଖିବ କେନ୍ତା। ହ୍ୟାଲୋ ଗାଇସ୍, ଏବେ ଦେଖୁଛ, ଏଇଟା ଆମେ ଆସିଛୁ। ଆମେ ଆସିଛୁ ସଇନ୍ତଲା। କେବେ ଦେଖିଲେ ରେ, ସେଟା ବହୁତ ଖୁସି ଲାଗୁଛି। ଓ ମଜା କ୍ୟା ଲାଗୁଛି ରେ। ଦେଖିପାରୁଥିବେ ଏଇଟା ଅପେରା ଷ୍ଟାଣ୍ଡ ଆସିଛି। ଲୋକ ବହୁତ। ଦେଖିଥିବେ, ଇନ ଅପେରା ହେବା ଆଜି ରାତି 10-11 ବଜେ। ତାର ମାନେ ଚୌକି ପଡ଼ିଛେ ଏଇଟା ସବୁ। ଠିକ୍ ଅଛି ଦୋସ୍ତ। ହ୍ୟାଲୋ ଦୋସ୍ତ, ଓ ଟାଟା ଟିକେ କରିଦିଅ, ଚାଲ। ଏଇଟା ଆମର ସାଙ୍ଗ ଆଇଛତ୍ ଏଇଟା ବର୍ତ୍ତମାନ। ଦେଖିପାରୁଥିବେ। ଦେଖିପାରୁଥିବେ ଏଇଟା। ପାନ୍ ଖଣ୍ଡେ ବନେଇ କରିଛେ ମୁଇଁ ଇଟା, ଆମର୍ ପାନ୍ ବାଲାକେ ପାନ୍ ଖାବାର୍ ଲାଗି। ଓ ପାନ୍ ଖାବାର୍ ମଜା ଟିକେ ଆପଣମାନକେ ଦେଖାମି ମୁଇଁ। ଦେଖ କେନ୍ତା ହିସାବେ ଲାଇଟ୍ ମାରିଛେ, ଓ ପାନ୍ରେ ବି ଜୁଏ ଜଲୁଛେ। ଓ ଏବେ ମୁଇଁ ପାନ୍ ଟେ ଖାଇମି। ଯା ହଉ, ବହୁତ ଗରମ ଲାଗଲା ବାକି ପାନ୍ଟେ, ତ ବାକି ମସ୍ତ ଲାଗୁଛେ ପାନ୍। ଦେଖୁଥିବେ କେନ୍ତା ବହୁତ ଲୋକମାନେ ଦେଖିକରି ମତେ ହସୁଛନ୍। ଇଟା ମୋର୍ ସାନ୍ ଭାଇମାନେ ଚକୋଲେଟ୍ ପାନ୍ ଖାବାର୍ ଲାଗି କହୁଥିଲେ ଯେ ଚକୋଲେଟ୍ ପାନ୍ ଦୁଇଟା ବନେଇ କନି। ଓ ଏଛେନ୍ ମୋର୍ ସାନ୍ ଭାଇମାନେ ବହୁତ ଖାବାର୍ ନେ ଇଚ୍ଛା ଅଛେ, ତ ୱେଟିଂରେ ଅଛନ୍, ଦେଖିପାରୁଥିବେ। ଯେନ୍ ମୋର୍ ଭାଇ ପାନ୍ ବନାବାର୍ ଚାଲିଛେ, ଯେନ୍ଟା ମୋର୍ ସାନ୍ ଭାଇକେ, ତାକର୍ ନାଁ ଧୁବଲି ସାହୁ। ଇଟା କରିଶ୍ମା, ଦେଖୁଥିବେ କେନ୍ତା ହିସାବେ ଖାଉଛନ୍ ଓ ଉଗଲେଇ ବି ପକଉଛନ୍ ପାନ୍। ଇଏ ପୁରା ବୱାଲ କରିଦେଲେ। ଆର୍ ସେଲଫି ବି ଗୁଟେ ନଉଛନ୍। କେତେ ମଜା ଲାଗୁଥିବା। ଆପଣମାନେ ବି ଆସୁନ୍ ଓ ଦେଖିକରି ମଜା ନଉନ୍। ଏ ବର୍ତ୍ତମାନ ମୋର୍ ସାନ୍ ଭାଇ ଖାଇବେ ପାନ୍, ଦେଖିପାରୁଥିବେ। ଓ, ବହୁତ ବଢ଼ିଆ। ଭିଡ଼ିଓରେ ବନେଇ ରହୁନ୍, ଆଗକେ ଦେଖମା। ବର୍ତ୍ତମାନ ବାଜା ମାନେ ବାଜୁଛେ, ଆପଣମାନେ ଦେଖିପାରୁଥିବେ। ବହୁତ ସୁନ୍ଦର, ବହୁତ ଲୋକ୍ ବି ଭିଡ଼ ହେଇଛନ୍। ଆପଣମାନେ ଦେଖି ଆସୁନ୍, ଏଇଟା ସଇଁତଲାରେ ଯେନ୍ଟା ହଉଛେ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତ ଆମେ ବି ଦେଖିକରି ମଜା ନଉଛୁଁ। ଦେଖୁନ୍ କେନ୍ତା ହିସାବେ ନାଚା ଚାଲିଛେ। ତ ମୁଡ଼ରେ ଗରିଆଟେ ବଇଛନ୍ ବହୁତ, ଆଉ ବହୁତ ବି ଲୋକମାନେ ଭିଡ଼ ଅଛନ୍। ଆମେ ବି ଦେଖବାର୍ ଲାଗି ବହୁତ ମଜା ନଉଛୁଁ, ଦେଖିପାରୁଥିବେ। ଆଉ ଏନ୍ତା ଆମର ସୁନ୍ଦର ସୁନ୍ଦର ଭିଡ଼ିଓ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ତ ଆମ ଚ୍ୟାନେଲ୍କେ ଜରୁର ଲାଇକ୍, ସବସ୍କ୍ରାଇବ୍ କରିବେ। ଦେଖିପାରୁଥିବେ, ଗେଟ୍ ବି ବହୁତ ଭଲସେ ବନା ହେଇଛେ। ଓ ଇନେକେ କଂସ ଦରବାର ଆସିଛେ ଓ ମୀନା ବଜାର ବି ଆସିଛେ, ଯେନ୍ଟା କି ବରଗଡ଼ର କଂସ। ଓ ଗେଟ୍ ବି ବହୁତ ସୁନ୍ଦର ବନିଛେ, ଆପଣମାନେ ଦେଖିପାରୁଥିବେ। ଆଉ କେତେ ବହୁତ ସୁନ୍ଦର ନେ ରେଡ଼ି ହେଇଛନ୍ ଓ ବଜା ମାନେ ବି ବଜେଇଛେ। ବହୁତ ଭଲ୍ ଲାଗୁଛେ। ଆମେ ବୁଲି ଆସିଛୁଁ ଯେନ୍ଟା କି ସନ୍ତଲା। ଆପଣମାନେ ଦେଖିପାରୁଥିବେ ଭଗବାନଙ୍କର ମୂର୍ତ୍ତି, ଯେନ୍ଟା କି ନରସିଂହ ଭଗବାନ ଓ ବହୁତ ବହୁତ ପ୍ରକାରର ମୂର୍ତ୍ତି ମାନେ ବି ଅଛନ୍, ବହୁତ ଭଗବାନ ମାନେ ବି ଅଛନ୍। ସବୁ ପ୍ରକାର ଭଗବାନ ଏଠାରେ ବନା ହେଇଛେ ମୂର୍ତ୍ତି, ଦେଖିପାରୁଥିବେ। ଓ ଆର୍ ଏନ୍ତା ଆମର ନୂଆ ନୂଆ ସୁନ୍ଦର ସୁନ୍ଦର ଭିଡ଼ିଓ ଆର୍ ଆମର ଏନ୍ତା ବ୍ଲଗ୍ ଭିଡ଼ିଓ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍, ଜରୁର ସପୋର୍ଟ କରବେ। ଆପଣମାନେ ସପୋର୍ଟ କରବେ ତ ଆମେ ଆଗକେ ବଢ଼ି ପାରମୁ ଓ ଆପଣମାନଙ୍କର ଲାଗି ଆର୍ ନୂଆ ନୂଆ ଭିଡ଼ିଓ ବି ଆନିକରି ଦେଖେଇ ପାରମୁ। ଜରୁର ଆପଣମାନେ ସପୋର୍ଟ କରବେ ତ ଆମେ ଆଗକେ ଗ୍ୟାରେଣ୍ଟି ଯିମୁ।